ହାଏ, ମୋର୍ ଜୁହାର ସମସ୍ତଙ୍କୁ। ଆଜି ମୁଇଁ କିଛିଟା ରାକ୍ଷୀ ସ୍ପେଶାଲ ଭିଡିଓ ନେଇକରି ଆଇଛେ, ଯେନ୍ଥିରେ ମୁଇଁ ଦୁଇଟା ଡ୍ରେସ୍ ଆଉ ଗୋଟେ ମ୍ୟାଚିଂ କାନରଟା ଆଉ ଦୁଇ ଚାରିଟା ପେୟାର ଯେନ୍ଟା ମୁଇଁ ରାକ୍ଷୀ ମଗେଇକିରି ମୋର୍ ଭାଇକେ ପଠେଇଥିଲି, ମୁଇଁ ସେଟା ଆଜି ଇନ ସେୟାର କରମି। ଆଉ ଏଥିର୍ ଲିଙ୍କ୍ ମାନେ ବି ମୁଇଁ ପ୍ରୋଭାଇଡ଼ କରିଦେମି, ଯାହାକେ ଦରକାର ସେମାନେ ଘିନି ପକାବେ ଅନଲାଇନରେ ଦେଖିକିରି। ଏଇଟା ମୁଇଁ ଗୋଟେ ପର୍ପଲ୍ କଲର୍ର ଡ୍ରେସ୍ଟେ ନେଇଥିଲି। ଏଇଟା ମୁଇଁ ମାନେ ମିନ୍ତ୍ରାନୁ ମଗେଇଥିଲି। ଇତାର୍ କପଡ଼ାଟା ବହୁତ ବଢ଼ିଆ ଅଛେ। ଇତାର୍ ଯେନ୍ ଉନ୍ନିଟା ଅଛେ, ସେଟା ନେଟ୍ର ଉନ୍ନି ଏ। ଇତାର୍ ପ୍ୟାଣ୍ଟରେ ବି ତଲ୍ ଆଡ଼େ ୱାର୍କ ଦେଇଛେ। ପ୍ୟାଣ୍ଟଟା ମତେ ଟିକେ ଲୁଜ୍ ହଉଥିଲା, ତ ମୁଇଁ ଏଇଟା ଫେର୍ କରେଇ ପକାଲି ଫିଟିଂ ଆଉ ପିନ୍ଧିଛେଁ। ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଆପଣମାନେ ଯଦି ଚାହିଁବେ ତ ହେଟା ରାକ୍ଷୀ ଲାଗି ମଗେଇ ପାରବେ। ଏଇଟା ମୁଇଁ ଆଉ ଗୋଟେ ଡ୍ରେସ୍ଟେ ମଗେଇଥିଲି, ଏଇଟା ବି ଅନାରକଲି ଡ୍ରେସ୍ ଏ। ତ ଏଇଟା ଟିକେ ଅର୍ଗେଞ୍ଜା ଫେବ୍ରିକ୍ ଟାଇପ୍ର ଅଛେ। ଆଉ ଏଇଟା ଗ୍ରୀନ୍ କଲର୍ରେ ଅଛେ, ରାମା ଗ୍ରୀନ୍ କଲର୍ରେ ଅଛେ। ଇତାର୍ ଫେବ୍ରିକ୍ ଦେଖୁନ୍, ମୁଇଁ ପୁରା ପାଖୁ ଦେଖଉଛେଁ। ଇତାର୍ ହାତେ ବି ଟିକେ ବାକି ଗୋଟା ପଟ୍ଟିରେ ୱାର୍କ ଅଛେ, ଆଉ ତାର୍ ଯେନ୍ ଡ୍ରେସ୍ରେ ବି ଗୋଟା ପଟ୍ଟିର ୱାର୍କ ଅଛେ। ହେଟା ବି ଯଦି ଆପଣମାନେ ଚାହିଁବେ ତ ମିନ୍ତ୍ରାନୁ ଅର୍ଡ଼ର କରିପାରବେ। ଏଇଟା ମୁଇଁ ରାକ୍ଷୀ ମାନେ ମଗେଇଥିଲି, ତ ଏଇଟା ମୁଇଁ ପଠେଇଛେଁ ମୋର୍ ଭାଇକେ। ଏଇଟା ଗୁଟେ ରାକ୍ଷୀର ଭିଡିଓ ମୁଇଁ ଭଲସେ ପୁରା ନେଇଛେଁ। ଏଇଟା ଇ ସେଟ୍ଟା, ଆଉ ବାକି ସେଟ୍ ମାନଙ୍କୁ ମୁଇଁ ଟିକେ ଟିକେ ଆପଣମାନଙ୍କୁ ଦେଖେଇ ଦେଇଛେଁ। ଏଥିରେ ଦେଖୁନ୍, ଏଇଟା ରାକ୍ଷୀର ପଛ ଆଡ଼େ ଏଇଟା ଚାଉଲ ଆଉ ସିନ୍ଦୁର ଟିକେ ବାଗି ଦେଇଥିଲା। ଏଇଟା ଦେଖୁନ୍, ଇତାର ରାକ୍ଷୀର ବି କ୍ୱାଲିଟି ବହୁତ ବଢ଼ିଆ ଅଛେ ଆଉ ଦେଖବାର୍ କେ ବି ବହୁତ ସୁନ୍ଦର ଦିଶୁଛେ। ଏଇଟା ସବୁ ବ୍ଲୁ କଲର୍ରେ ଅଛେ। ଏଇଟା ମୁଇଁ ଆଉ କିଛିଟା ରାକ୍ଷୀ ପଠେଇଥିଲି। ଦେଖୁନ୍, ଯେହେତୁ ଆମର୍ ଘରେ ନୂଆଖାଇରେ ବି ରାକ୍ଷୀ ବାନ୍ଧସନ୍ ମୋର୍ ଭାଇମାନେ, ତ ହେଥିର୍ଲାଗି ମୁଇଁ ଏଇଟା ରାକ୍ଷୀ ଆଉ ବି ବହୁତ ପ୍ରକାର ରାକ୍ଷୀ ପଠେଇ ଦେଇଥିଲି, ଯେ ଏଛେନ୍ ବି କିଛିଟା ବାନ୍ଧବେ ଆଉ ତାପରେ ନୂଆଖାଇ ଟାଇମ୍ରେ ବି ବାନ୍ଧବେ। ମୋର୍ ସବୁ ଭାଇମାନଙ୍କର୍ ଲାଗି ମୁଇଁ ପଠେଇ ଦେଇଥିଲି ଏଇଟା। ଦେଖୁନ୍, ଇ ରାକ୍ଷୀମାନଙ୍କର କ୍ୱାଲିଟି ଆକ୍ଚୁଆଲି ବହୁତ ବଢ଼ିଆ ଥିଲା, ପୁରା ସୁନ୍ଦର ଦିଶୁଥିଲା। ଆଉ ଯେନ୍ତା କଲର୍ ଏଥିରେ ଦିଶୁଛେ, ମାନେ ଅନଲାଇନ୍ ଯେନ୍ତା କଲର୍ ଦେଖେଇଛନ୍, ପୁରା ଏକ୍ଜାକ୍ଟ ହେନ୍ତେ କଲର୍ ଆସିଥିଲା। ଏଇଟା ଦେଖୁନ୍, ଯେନ୍ କୃଷ୍ଣ ହେଇଥିଲେ ଛୋଟଟା, ହେଟା ମତେ ବହୁତ ବଢ଼ିଆ ଲାଗୁଥିଲା। ହେଟା ମୋର୍ ପର୍ସନାଲ୍ ଫେଭରେଟ୍ ରାକ୍ଷୀ ଏ। ହେଟା ମୁଇଁ ମୋର୍ ଭାଇକେ କହିଛେଁ ଯେ ତୁଇ ମାନେ ହେଟାକେ ପିନ୍ଧବୁ ବୋଲି। ଏଇଟା ଦେଖୁନ୍, ମୁଇଁ ଯେନ୍ ଡ୍ରେସ୍ ନେଇଥିଲି ପର୍ପଲ୍ କଲର୍ର, ସେ ପର୍ପଲ୍ କଲର୍ର ଡ୍ରେସ୍ର ମ୍ୟାଚିଂ ଇୟରିଂ ଗୁଟେ ନେଇଥିଲି, ଯେନ୍ଟା ବି ମୁଇଁ ମିନ୍ତ୍ରାନୁ ମଗେଇଥିଲି, ସୋହି ବ୍ରାଣ୍ଡର ଏଇଟା। ଏଇଟା ଦେଖୁନ୍, ଆଏଁଖ ବାଗି ହେଇଛେ, ହାତର ପାପୁଲିରେ ଆଖି ବାଗି ହେଇଛେ, ପୁରା ଆଏଁଖଟା ପୁରା ଆକ୍ଚୁଆଲ ଆଏଁଖ ବାଗି ଲାଗୁଥିଲା। ଆଉ ଏଇଟା ଟିକେ ଓଜନ ଅଛେ କାନଟା, ଟିକେ ମାନେ ଟିକେ ଯାହା ହେଲେ ବି ଏତ୍କିଟେ ୱାର୍କ ହେଇଛେ ମାନେ ଟିକେ ହାଲକା ଓଜନ ଅଛେ। ଦେଖୁନ୍, ପୁରା ଆଏଁଖ ବାଗି ଦେଖାଯାଉଛେ। ଏତାର କ୍ୱାଲିଟି ପୁରା ଅସମ୍ ଅଛେ। ଯେନ୍ମାନକୁ ଯଦି ଏନ୍ତା କାନରଟା ଦରକାର ମ୍ୟାଚିଂ, ଦେଖୁନ୍, ଏଇଟା ପର୍ପଲ୍ ସାଙ୍ଗେ ପୁରା କେତେ ସୁନ୍ଦର ମ୍ୟାଚ୍ କରିଛେ। ତ ଏଇଟା ମୁଇଁ ମ୍ୟାଚିଂ ଇୟରିଙ୍ଗସ୍ ଗୋଟେ ମଗେଇଥିଲି, ତ ମୁଇଁ ଭାବଲି ଏଇଟା ବି ସେୟାର କରିଦେସି କହିକିରି। ଯେନ୍ମାନେ ରାକ୍ଷୀରେ କି ଆଗାଡ଼କେ ଆଉ ବି ଫଙ୍କସନ୍ ମାନେ ଆସୁଛେ, ସେଥିରେ ଏଇସବୁ ପେୟାର କରିପାରବେ। ଏଇଟା ମୁଇଁ ରାକ୍ଷୀରେ ତ ଆମେ ମେହେନ୍ଦି ସିଓର ଲଗାମା, ତ ହେଥିର୍ଲାଗି ସମସ୍ତଙ୍କୁ ତ ଏତେ ଭଲ୍ ମେହେନ୍ଦି ମାଖି ନାଇଁ ଆସେ, ତ ମୁଇଁ ଏଇଟା ଗୋଟେ ମେହେନ୍ଦି ଷ୍ଟିକର ମଗେଇଛେଁ। ଏଇଟା ହାତର ପାପୁଲି ଜାଗାରେ ଲଗାବାରେ। ଦେଖୁନ୍, ଏଇଟା ମୁଇଁ ଧୀରେ ଧୀରେ କରିକିରି କାଢୁଛେଁ, ଏଇଟା କାଟି ଦେଇଛେଁ, ତାପରେ ଏଇଟା ମୁଇଁ ଧୀରେ ଧୀରେ କରିକିରି କାଢ଼ିକିରି ଏଇଟାକେ ହାତର ପାପୁଲି ଜାଗାରେ ସେଟ୍ କରିକିରି ପୁରା ଲଗେଇଦେମି, ପ୍ରେସ୍ କରିକିରି ଭଲସେ। ଏଇଟା ୱାନ୍ ଟାଇମ୍ ୟୁଜ୍ ଏ, ସେକେଣ୍ଡ ଟାଇମ୍ ୟୁଜ୍ କଲେ ଟିକେ ମାନେ ଅସୁବିଧା ହେବା। ତ ଏନ୍ତା ଜାଲି ଜାଲି ଦିଶୁଛେ, ଏଇଟା ଭଲସେ ଏଇଟା ସେଟ୍ କରିଦେଲା ପରେ ଇତାର ଉପରେ ମେହେନ୍ଦି ଟିକେ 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 ଦେଇକିରି ଆମେ ସ୍ପ୍ରେଡ୍ କରିଦେଇଥିଲୁ। ଆଉ ତାର୍ ମାନେ ଯାହାକେ ଯଦି ନାଇଁ ଆସେ ଆଉ ଇନଷ୍ଟାଣ୍ଟ ଲଗାବାର ଅଛେ ବୋଲେ ଏଇଟା ଠିକ୍ ହେ। ଇନଷ୍ଟାଣ୍ଟ ବାଲା ମେହେନ୍ଦି ଟିକେ ଆନିକିରି ଷ୍ଟିକରଟା ଲଗେଇଦେଲେ ମାନେ ବହୁତ ବଢ଼ିଆ ହେଇକିରି ଉଟକିକିରି ଆସ୍ବା। ମୁଇଁ ତ ଇ ମେହେନ୍ଦି ୟୁଜ୍ କରିଥିଲି, ମା ଆନି ଦେଇଥିଲେ ଏଇଟା ମୋର୍ ଲାଗି, ତ ହେଥିର୍ ଲାଗି ମୁଇଁ ଏଇଟା ୟୁଜ୍ କଲି। ଦେଖୁନ୍, ଏଇଟା ଲଗାଲା ପରେ ଟିକେ ହାଲକା ଶୁଖିଗଲା ପରେ ଯାଇକିରି ତାକେ ଉଟକାବ, ନାଇଁ ତ ମାନେ ଭଲସେ ନାଇଁ ଉଟକେ। ଦେଖ କେତେ ସୁନ୍ଦର ହେଇଛେ। ସମସ୍ତଙ୍କୁ ମେହେନ୍ଦି ତ ମାଖି ନାଇଁ ଆସେ, ତ ଏଇଟା ଇଜି ବିଜି ଏ। ତମେ କାହିଁ ବି ଗଲା ବେଲକେ ଯଦି ଲଗାବାର୍ ଲାଗି ଚାହୁଁଛ, ତ ଏଇଟା ଆରାମସେ ୟୁଜ୍ କରିପାରବ। ଏଇଟା ମାନେ ହାତର୍ ଲାଗି ଦେଇଥିଲା, ହେଟା ତ ଥିଲା ପାପୁଲି ଲାଗି। ଏଇଟା ଚାହିଁଲେ ପଛ ଆଡ଼େ ଯେନ୍ ଆମେ ଲମ୍ବା କରିକିରି ହାତର ପଛ ଆଡ଼େ ଲମ୍ବା କରିକି ବି ପକେଇ ପାରମା, କିମ୍ବା ହାତେ ଗୋଲ ଗୋଲ କରିକିରି ବି ରାଉଣ୍ଡରେ ବି ପକେଇ ପାରମା, ଯେନ୍ ଚୁଡ଼ି ଜାଗାରେ ରାଉଣ୍ଡ କରିକିରି। ଆଉ ସାମ୍ନା ଆଡ଼େ ଆଙ୍ଗ୍ଠି ମାନକେ ବି ପକେଇ ପାରମା, ବଟ୍ ଆମେ ଏଇ ପଛ ଆଡ଼େ ପକେଇକିରି ଦେଖଲୁ କେନ୍ତା ହେବା କହିକିରି। ଏଇଟା ବି ଟିକେ ଭଲ୍ ଉଟକିକିରି ଆଇସିଥିଲା, ବଟ୍ ଆମେ ଟିକେ ଜଲ୍ଦି ଉଟକେଇ ଦେଲୁ, ସେ ଉଦା ଥିଲା ମେହେନ୍ଦି ଆଉ ବେଲେ କେନ୍ କେନ୍ ଜାଗା ଟିକେ ଛାଡ଼ି ହେଇଗଲା। ହେଥିର୍ଲାଗି ଇଟାକେ ନା ଯେତେବେଲେ ପୁରା ଶୁଖିଯିବା, ତାପରେ ଯାଇକରି ହିଁ ବାହାର କରବେ। ଇଟା ମୁଇଁ ଆଉ ଗୁଟେ ଇୟରିଙ୍ଗସ୍ ମଗେଇଛେଁ, ମୋର୍ ଯେନ୍ ରାମା ଗ୍ରୀନ୍ କଲର୍‌ର ଯେନ୍ ମୁଇଁ ଡ୍ରେସ୍‌ଟା ମଗେଇଥିଲି, ତାର୍ ମ୍ୟାଚିଂ ଇୟରିଙ୍ଗସ୍ ଏ ଇଟା। ଇଟା ମୁଇଁ ମିଶୋନୁ ମଗେଇଥିଲି। ତ ଇଟାର୍ ଇୟରିଙ୍ଗସ୍ ବି ଦେଖୁନ୍, ଗ୍ରୀନ୍ କଲର୍‌ର ମଝିରେ ଗୁଟେ ଛୋଟେ ବିଡ୍‌ଟେ ଦେଇଛେ, ଆଉ ତଲ୍ ଆଡ଼ର ଷ୍ଟୋନ୍‌ଟା ଟିକେ ରୋଜ୍ ଗୋଲ୍ଡ କଲର୍‌ରେ ଅଛେ, ମାନେ ପୁରା ଗୋଲ୍ଡ ନୁହେଁ କି ପୁରା ସିଲଭର କଲର୍ ନୁହେଁ, ମଝି ମଝିକିଆ ଅଛେ। ଆଉ ଇୟରିଙ୍ଗସ୍ ମାନେ ନା ଯଦି ଚାହେଁବ ବେଲେ ତମେ ଜିନ୍ସ ସାଙ୍ଗେ କି ଶାଢ଼ୀ ସାଙ୍ଗେ, ସବୁ ସାଙ୍ଗେ ପେୟାର କରିପାରବ। ଆଜର ମୋର୍ ଇ କଲେକ୍ସନ୍ ଯଦି ସମସ୍ତଙ୍କୁ ଭଲ୍ ଲାଗିଛେ, ତ ପ୍ଲିଜ୍ ଗୁଟେ ଲାଇକ୍ ଆଉ ସବସ୍କ୍ରାଇବ୍ କରିଦେବେ ମୋର୍ ଚ୍ୟାନେଲ୍‌କେ। ମୋର୍ ଆଜିର ଯାହା ବି ମୁଇଁ ପ୍ରଡ଼କ୍ଟ ମାନେ ଦେଖାଲି, ଆଉ ମୁଇଁ ଯେନ୍ ରାକ୍ଷୀ ଦେଖାଲି, ଇ ସବୁଟା ଆପଣମାନଙ୍କୁ କେନ୍ତା ଲାଗଲା, ମତେ କମେଣ୍ଟରେ ନିଶ୍ଚୟ ଜଣାବେ। Thank you.